ତ hello guys, welcome back to my Kheteswar Vlog YouTube channel. ତ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଗାଇସ୍, ମୁଇଁ ହେଲେ ଭଲ୍ ଅଛେଁ। ତ ଗାଇସ୍, ଆଜିର୍ ଭ୍ଲଗ ବନାବାର କାରଣ ଏଇଟା କି ଯେ ଆଜ୍ ଚେଟେଙ୍ଗା ସଙ୍ଗେ କଥା ଲାଗମି। ଚେଟେଙ୍ଗା କହିଲେ ବୁସ କି ନି ବୁସ କି ଜାନିଛେ ଗାଇସ୍। ଆଜ୍ ଚେଟେଙ୍ଗା ସଙ୍ଗେ ଭେଟମା ଆଉ ପଚରାମା, ପାଏନ୍ ବର୍ଷା କି ନି ବର୍ଷେ ପଚରାମା। ତ ଗାଇସ୍, ଆଜ୍ ତମକେ ବି ଦେଖେଇଦେବି ଚେଟେଙ୍ଗା ସଙ୍ଗେ। ଚଲ, ବେଶୀ ଜଲ୍ଦି କରୁ, ତ ଚଲ ଚେଟେଙ୍ଗା ସଙ୍ଗେ। ତ ଗାଇସ୍, ଫାଇନାଲି ପହଞ୍ଚିଛେ ମୁଇଁ ଚେଟେଙ୍ଗା ପାସ୍କେ। ତ ଗାଇସ୍, ଚେଟେଙ୍ଗା ସଙ୍ଗେ ତମକେ ଭେଟ କରୁଛେଁ, ପଚରାମା ଚଲ, ପାଏନ୍ ବର୍ଷା କି ନି ବର୍ଷା ଯେ। ତ ଗାଇସ୍, ତମକେ ଚଲ ଦେଖଉଛେଁ। No, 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 no. ଚଲୋ, ହେଲୋ ଗାଇସ୍, ଦେଖି ପାରୁଥିବ, ଚେଟେଙ୍ଗା ସହିତ ମୁଇଁ ଫାଇନାଲି ଭେଟ ହେଇଛେଁ। ତ ଗାଇସ୍, ପାଏନ୍ ବର୍ଷା କି ବର୍ଷେ ହେ? ଦେଖି ପାରୁଛ ତ ଗାଇସ୍? ପାଏନ୍ ବର୍ଷା କି ବର୍ଷେ ହେ? ତ ଗାଇସ୍, ତମକେ ଦେଖି ନି ପାରୁଥିବ, ଟିକେ ଜୁମ୍ କରି ଦେଖ। ତ ଫାଇନାଲି ଗାଇସ୍, ଚେଟେଙ୍ଗା ମନା କରିଦେଲା ଭିଡିଓ ବନେଇ କାଜେ। କଥା କାଣା ବୋଇଲେ, ତ ଆଜ୍ ଗେଟଅପ୍ ସେଟଅପ୍ ନି ବାହାରି, ମୋର୍ ସଙ୍ଗେ ଭିଡିଓ ନି ବନା ହବ ବୋଇଲା। କାଏଁ କହି ପାରମା କହ, ମନା କରି ପାରମା ବୋଇଲେ। ହଁ, ଅଲଗା ଦିନେ ଭିଡିଓ ବନାମା ତ ନାଇଁ ବୋଇଲି ବୋଇଲେ, ହଁ, ଠିକ୍ ବୋଇଲେ। ତ ଗାଇସ୍, କିଛି କଥା ନି, ଚલો ଭେଟ ତ ହେଲା। ତ ଦେଖଲା ଚେଟେଙ୍ଗା, ତ ଗାଇସ୍, ତ ଭଲ୍ ଲାଗଲା ଭିଡିଓଟା, ଲାଇକ୍ ଟିକେ କରିଦିଅ, ସବସ୍କ୍ରାଇବ୍ ଟିକେ କରିଦିଅ, ଆଉ ସେୟାର ଟିକେ କରିଦିଅ। ଆଉ ଫେର୍ ଅଲଗା ନେକ୍ସଟ ଭ୍ଲଗରେ ଫେର୍ ଭେଟ ହମା। ତ ଏତ୍କି ଲାଗି ତ।